ମୋରି, ଆହୋ ଭୋଲାନାଥ ଦେଲ କେଁ ପାସିରି। ହେ କାହାର ଭାବର ଭୁଲେ ପଡ଼ି, ଆହୋ ଭୋଲା ବାବା ଦେଲ କେଁ ପାସିରି। ହେ ମାମୁ ଗୋ, ମତେ ଯଦି ବାବା ପାସିରି ଦେବେ, ହଁ। କିଏ ଅଧିକା ଭକ୍ତି କରିଦେଲା କାଁ ବୋଲୁଛେ, କିଏ ବେଶୀ ବିଶ୍ୱାସ କରି ତାକୁ ପୂଜା କଲା କାଁ ବୋଲି, ମତେ କାହାର ଭାବର ଭୁଲେ ଭୁଲି ଗଲେ କାଁ ବୋଲୁଛେ, ହସି ଦେଖ ତ। ହେଟା ଦିଅର ବୋଲବୁ ରେ, ହେଟାକେ। ହଏ, ହେ ମାମୁ ଗୋ, ଆରେ ଭୋଲା ବାବା ବୋଲି ଡାକ ଦଉଛେ, ନାଇଁ ଶୁନୁଛ ଗୁହାରି। ହେ ଭୋଲା ବାବା ବୋଲି ଡାକ ଦଉଛେ, ନାଇଁ ଶୁନୁଛ ଗୁହାରି। ହେ ଭୋଲା ବାବା ବୋଲି ଡାକ ଦଉଛେ, ନାଇଁ ଶୁନୁଛ ଗୁହାରି। ହେ ଭୋଲା ବାବା ବୋଲି ଡାକ ଦଉଛେ, ନାଇଁ ଶୁନୁଛ ଗୁହାରି। ଆ ତୁମ ନାକେ ଧରି ଯିମି ମୁଇଁ ତରି, ତୁମ ନାକେ ଧରି ଯିମି ମୁଇଁ ତରି, ଆହୋ ପ୍ରଭୁ ତ୍ରିଶୂଳ ଧରି। ଏ କାହାର ଭାବର ଭୁଲେ ପଡ଼ି, ଆହୋ ଭୋଲାନାଥ ଦେଲ କେଁ ପାସିରି। କାହାର ଭାବର ଭୁଲେ ପଡ଼ି, ଆହୋ ଭୋଲାନାଥ ଦେଲ କେଁ ପାସିରି। ଏ କାହାର ଭାବର ଭୁଲେ ପଡ଼ି, ଆହୋ ଭୋଲା ବାବା ଦେଲ କେଁ ପାସିରି। ହେ ମାମୁ ଗୋ, ବାବା କେନ ଜାନଛ କେଁ? ଆରେ ମଶାଣି ପଦାରେ ଘର ବାବା, କେ ସର୍ପ ବାଳାହାର। ହେ ମଶାଣି ପଦାରେ ଘର ବାବା, ବେକେ ସର୍ପ ବାଳାହାର। ଆରେ ଭୁଲି ନାଇଁ ଯିବ, ଦୟା ରଖିଥିବ, ଆହୋ ଭୋଲା ଶଙ୍କର। ହେ ଭୁଲି ନାଇଁ ଯିବ, ଦୟା ରଖିଥିବ, ଆହୋ ଭୋଲା ଶଙ୍କର। କପଡ଼ା ଲତା ଚାବି ବସଲେ ନ। ଆର୍ କାହାର ଭାବର୍ ଭୁଲେ ପଡ଼ି, ଆହୋ ଭୋଲାନାଥ ଦେଲ କେଁ ପାସିରି। ଏ କାହାର ଭାବର୍ ଭୁଲେ ପଡ଼ି, ଆହୋ ଭୋଲାନାଥ ଦେଲ କେଁ ପାସିରି। ଏ କାହାର ଭାବର୍ ଭୁଲେ ପଡ଼ି, ଆହୋ ଭୋଲା ବାବା ଦେଲ କେଁ ପାସିରି। ନାଇଁ ଦେବାର୍ କେ ଚାହେଁ, ତାହିଁ ହେଇଯାଉଛେ। ଏ ମା, ଏ ମାମୁ ଗୋ, ପିଲା ଗୋ, କାଁ ବୋଲଛ କହମି, ଏନ୍ତା ଯେତେବେଳେ ହେଲେ ମାକୁ ଡାକଲେ ଶୁନ କି ବାବି ଆସୁନ, ନ ପିଲା ମୁଇଁ ଯାଉଛେ ଯିମି ନ, ମତେ କାଁ ବାତ, ମତେ ବାବା ରାଖିବି ଦେଖ, ମୁଇଁ ଯାଉଛେ ଯିମି ନ, ଯାହା ହେଲାନ ହେଲାନ। କାଁ ଅଛୁ କା? ମୋର ଗଲା ଆରାମ ରହିଖା ବଡ଼ା ଗୁନ୍ଦର କରୁଛେ ଗୋ। ଏ ମା, ମୋର ପଚାରୁ ବେସରା ହେଇଛେ। ଜୁହାର ଗୋ ନନା। ଓ! ପଚାରୁ ବେସରା ହେଇଛେ। ମାମୁ ଗୋ, ମୋର ଗଲା ବେଲେ କେତେ ପଛଆଡୁ କାହା ଯେ ମାରସୁ? ମୁଇଁ ପଚାରୁ ମୋର ବେସରା ହେଇଛେ ରେ ମା। ସତେ କାଁ? ମାମୁ ଗୋ, ମତେ ପଛଆଡୁ ନି ମାରବୁ। ମୁଇଁ ମହାନ ଚମକିଟା ନା ଗୋ। ହଁ ତ। ମୁଇଁ ଚମକି ପଡସି। ମତେ ଆଘ ଆଡୁ ହାତ ମାରବୁ ବୋଲେ ମୁଇଁ ଠକ ହେଇ ରହିମି, ଠକ ହେଇ ରହିମି, ଠକ ହେଇ ରହିଖିଆ। ରେ ମା, ମୁଇଁ ଆଗେ ମୁଇଁ ବଡ଼ା ଡରସି ମା। ହଏ। ହଏ, ଗିଲି ଦେବୁ କାଁ ବୋଲୁଛେଁ। ଯେ କାଁ ବୋଲୁଥିଲ, କମି ଯିମି ନ। କାଁ ବୋଲୁଥିଲି? ହଏ। ତୋର ଆଡ୍ରେସ ଟିକେ ଦରକାର ଥିଲା। ଆଡ୍ରେସ କାଁ କରବୁ? ଆଡ୍ରେସ କାଁ କରବୁ? ଏ ମା, ଦେଇଥିଲେ ଯିମି ଯେ। ତୋତେ ଲାଜ ନାଇଁ ରହି କିଆ? କାଁ ହେଲା ଯେ? ଦେଲେ ଚାଟତୁ କାଁ? ଏ ମା, ତୋର ନାଁ କେ ଖାନି ଚାଟେ ମୁଇଁ ତୋର ଆଡ୍ରେସ। ସତେ କାଁ? ହଁ। ହେ ମାମୁ ଗୋ, ହଁ। ହେନ୍ତା ହେଲେ ମନ ଦେଇକରି ଶୁନ ଗୋ ପିଲା, ତୋର ନାଁ ପଚରାସ, ଗାଁ ପଚରାସ, ଆଡ୍ରେସ ପଚରାସ। ହଁ। ଆର୍ ମତେ ଏଥନ ଭୁଲି ଯାସ, ଲାଗେ ମନ। ନାଇଁ। ଆରେ ରହି କିଆ? ମା ପର ଧୁତୁଲ ତୁ। ହେ ମାମୁ ଗୋ, ତେନା ଗୋ, ମୋର୍ ନାଁ ହଉଛେ ପ୍ରହ୍ଲାଦ, ମୋର୍ ଘର୍ ହଉଛେ ବୁଢ଼ୀକନ୍, ମୋର୍ ଡିଷ୍ଟ୍ରିକ୍ଟ ବୌଦ୍ଧ। ହଁ, ଥାନା ମନମୁଣ୍ଡା, ପଞ୍ଚାୟତ ଖଲିଆପାଲି। ହଁ। ଆର୍ ଛିନା ଛକା ଦେଖି ଆବ ବୁଢ଼ୀ ଗୋ ମାମୁ, ତମକୁ ଖୁଏଇ ଦେମି ସୁରପୁଲି ଯେ କେଭେ ନା ପାର ଭୁଲି। ଆର୍ ଇ ମୋର୍ ସୁନ୍ଦରୁର ସାଙ୍ଗେ ଗୋ ପିଲା, ଆମର୍ ପରାକେ ଆସୁଥିବ ବୁଲି ଡେଲି, ହେ ଡେଲି, ନା ଗୋ। ଆଗୋ! ଲାଲ ପାନ୍ ପିଇବି ଚିଡ଼ିଆ ଟେକା। ହଏ। ତମର ନାଁ ପ୍ରହ୍ଲାଦ ବଲ କାଁ ଯେ? ହଁ ଗୋ ମାମୁ। ଆର୍ ବୁଢ଼ୀକନ୍ ତମେ? ହଁ। ହେଟା ନାଇଁ ଚଲବାର୍ ରେ ପୁତ୍ତା। କେନ୍ଟା ସେ ଚଲୁଛେ, ମୋର୍ ଅଜା ଚଲେଇ ଦେସି ଯେ ନା ଗୋ। ତାଘ ବଲୁ ହେଟାକେ। ହଏ। ତାଘ, ତାଘ। ତତେ ଲାଜ ନାଇଁ ରହିଖା। କାଁ ହେଲା ଯେ? ଦେଖିକିରି ମାର, ଠାନେ ଅଠାନେ ବାଜି ଯିବା। ହଏ ତ, ବୁଆ ଗୋ। ମା, ଦେଖିକିରି ପିଲାକେ। ହସି ଦେ। ହେ ମାମୁ ଗୋ। ହେଲା କି ନାଇଁ ମୋର୍ ନାଁ ବୋଲୁଛେ? ହେଲେ କହେମି ଯେ ନାଇଁ ହେଲା। ନି ହେଲା? ହଁ, ହଁ। ନା ଗୋ, କେନ ସେ କରେ ନେ ଛାଡ଼ବ? ତୋର ଇନଟା। ହେ ନା ଗୋ, ଇନ ନା। ହଁ। ସତେ କାଁ? ହେ ଯେ କାଁ ମାମୁ? ହେ ତାହେଲେ ମନ ଲାଗି ସେ ଗୋ ପିଲା। ଦେখ ତୁଇ ଫିର୍। ମୋଲା, ଏ ଗାମା ଦେଖୁଛୁ ତୋ ନାତି କେ। ହଏ ମାମୁ ଗୋ, ଇ ମୋର ନାଗର ବରା, ମୋର ଗଲାର ହାର। କାଁ ହସିଲା? ଓସ୍କଟେଇ ମରବୁ ଯେନ୍ ପ୍ରକାର ହଉଛେ ଯେ। ଓଇ ଖେଲାଲ ସିଙ୍ଗନ ହେଇଗଲାନ। ମାମୁ ଗୋ। ନାଗର ବର ମତେ ବୋଇଲେ ହା ଲାଗ୍ସି। ହଏ, ତତେ ନାଇଁ ଲାଗବା କାଁ? ନାଗର ବର ବୋଇଲୁ କିନି ମତେ। ମା ପର ଧୁତୁଲ ଦୁମ। କାଁ ହେଲା ଯେ? ଏ ମା, ମତେ ହା ଲାଗୁଛେ କହେଲେ। ହଏ, ତତେ ନାଇଁ ଲାଗବା କେ ଗରମ ରେ? ଏ ମାମୁ କା, ହେ ତାରେ ଚକା ପିଲା। ଇ ମୋ ନାଗର ବର, ମୋର ଗଲାର ହାର। ଇ ମୋ ନାଗର ବର, ମୋର ଗଲାର ହାର। ହେ ବୟସ ମଧୁର ପିଲା। ହଁ। କୁଲର ନାଇଁ କି ଏସି ନାଇଁ, କିଛି ନାଇଁ ବୋଲିକରି ମୁଇଁ ଭଟାରେ ଶୁଇଲେ ମତେ ହାଁ ଲାଗ୍ସି। ଏ ମା, ତୁଇ ହେ ନାଲଖଡ଼ି କେ ନେଇ ଆଇଥିତୁ। ପବନ ସବୁ ଆଡ଼େ ଦିହ ମୁଣ୍ଡ ଯେତେ ବାଜସି। ବାଜି ଯିବା ଯେ ମା, ଆମୁ ଡାଲ ଜାମୁ ଡାଲ ସବୁ ଥୁଆ ହେଇଛେ। ତୋତେ ଲାଗେ ରହିକି। କାଣା ଅଛେ ଗା, ଗାଡ଼ ଭାଲୁ? ହଁ? ଏ ମା, ମୁଇଁ ବୟସରା ହେଇଥିନି ନ କାଁ ସେ? ନାଇଁ ମାମୁଁ ଗୋ, କାଁ ଜାନଛ କେଁ? ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିଲ। ଚାନ୍ଦିନୀ ରାତି ମୋର ମନ କାନ୍ଦେ, ତରା କରେ ଝିଲମିଲ। ଲାଜ କରି ମୁଇଁ ଗୁଲାପ ରାନୀ, ହସୁଥିସି ଖିଲ ଖିଲ। ମତେ ଦେଖି କରି ଗଲା ଭମରା, ମନ ହେସି ଝିଲମିଲ। ତୁମର ଯେତେ ପିଲା ଜାତି ଗୋ, ସଭେ ତ ପରଜାପତି। ତୁମର ଯେତେ ପିଲା ଜାତି ମା, ସଭେ ତ ପରଜାପତି। ହେ ମତେ ଉମା ନାଇଁ କନା ସେ ତତେ ମାରୁଛେ? କନା ସେ ତତେ ମାରୁଛେ? ଶୁଣ କହୁଛେ। ଇଆଡ଼େ ସିଆଡ଼େ ନାଇଁ ବୁଲବ, ପାଣି ନଡ଼ିବ। ଆମର ଦିନେ, ଆମର ନିଶାନ ବଜୁ, ଆମର କେଶବ ବଜୁ। ହଁ। ଏ ମା, ତତେ ଆଶା କରିଛନ୍ ସତେ। ମା ଗୋ, ଆଶା କଲେ କାଁ କରବେ ଯେ? ଏ ମା, ଆଶା କଲେ କାଣା ନାଇଁ ପାଅନ୍? କେନ୍ ଦିନେ ହେଲେ କାମ ନା କି ଧାମ ନାଇଁ, ମା। ନଡ଼ିଆ ତେଲ 2 ଟଙ୍କାର ବି ଘିନି ଦେବାର, ଖାଲି ଆସି ଖାଇକିରି ହେଟେ ନ ଶୁଉଛେ। କିଏ ଇଏ? ହେ। ନା ହୋ, ମାଷ୍ଟରେ। ମାଷ୍ଟରେ ନାଇଁ, ହେ ତୋର ସଡୁ। ଦାଁତ ଚାବି ଦଉଛେ, ଦେଖିଦେଲେ ରଇଖା। ତାକର ହସି ତ ମାମୁଁ କେ ମତେ ଚିନି ଖାଇଲା ବାଗିର୍ ଲାଗ୍ସି। ଏ ରେ, ଅସ୍କୁରା କେ ଅସ୍କୁରି। ଅସ୍କୁରା କେ ଅସ୍କୁରି। କେନ୍ତା ନାଇଁ, କେନ୍ତା, ମାଗୋ, ମାଗୋ, ମାଗୋ। କଲେ କଲେ କିରି ଆଗ ଛାଡ଼ି ଦେଲ ହୋ ରେ ବାଡ଼ି। ଆରେ ବାଡ଼ି। କାଲି ଗୋ। ତମେ ପଲେଇ ଆସ ଟପ୍ କରି। ନାଇଁ ଆତି। ଏ ପିଲେ। ହେଁ। ବାଡ଼ିକେ ଖାଲି ଏନ୍ତା କରିଦେବ, ଖାଲି ମିସ୍ କଲଟେ କରିଦେବ। ତମେ ଯେନେ ଥିବ ସେନକେ ରଝ। ତୋତେ ଲାଜ ନାଇଁ ରେ ଗାଡ଼। ହେ ମାମୁଁ ଗୋ, କଣ ହସି ଗା? ହେ ପିଲା ଗୋ, ଆର୍ କାଁ ଜାନଛ ଗୋ ମାମୁ? ମୁଇଁ କିଆନା ବେର୍ ଗୋ ମାମୁ। ଇନ ରସିଆ ଧରା ପିଲାମାନେ ରଖି ବସେ, ଖାସ କରି ହେ ଦାଢ଼ିଆ ପିଲାମାନଙ୍କୁ ମାମୁ ଗାଡ଼ି ଥି ଅଛନ୍। ଦାଢ଼ି ବାଲା। ହଏ, ହଏ। ହେତୁର ଲାଗି ଲୁକି କରି ଅଛେ ହାଡ଼େ। କେନ୍ତା କଥା ଜାନଛ କେଁ? ହଁ। ଆର୍ କିଏ ଦେସି ମତେ ପିରତିର୍ ଚିଠି, କିଏ ଆଏସି ମା ଭେଟି। ଝର ଝର ଝରେ ଝରଣାର୍ ପାନି, ଦିହି ଦେଇ ଭିଜେସି। ମୁଇଁ କାହା ହେମି ଭାବି ନାଇଁ ପାରୁଛେଁ, ଭାବୁଛେଁ ଏକଲା ବସି। କୁକୁ କୁକୁ ଡାକେ କୁହିରି ରାନୀ, କରୁଛେ ମୋର୍ ଛାତି। ଯାହାର କପାଲେ ମୁଇଁ ଥିମି ଗୋ, ତାର କା ମୁଇଁ ହେମି। ଯାହାର କପାଲେ ମୁଇଁ ଥିମି ଗୋ, ତାର କା ମୁଇଁ ହେମି। ମତେ ହମା ଝୁଲା ନାଇଁ କର। ହେ ମାମୁ ଗୋ, ତୁମର ନାଁ ହେଲେ କିରେ ଗୋ ପିଲା? ତମର ନା? ହଏ, ହଏ। ମତେ ତ ନାଇଁ ଲାଗଲା ରେ ମା। କେନ୍ତା ଦେଖ ନାଇଁ ଛାଡ଼ବ? ମତେ ଗୁଟା ଗୁଟା କରି କହେଲେ ଯେ। କେନା ଗୋ ମାମୁ? ମୋର୍ ନାଁ ପ୍ରହ୍ଲାଦ ବୋଲି ବି ନି ବଏଲ। ହଁ। ମୋର୍ ନାଁ ସୁକୁମାର ବୋଲି ବି ନି ବଏଲ। ହଁ। ମତେ ବାରି ବଲସନ୍। ହଁ। ବାଡ଼ି ବି ବଲସନ୍। ହଁ। କୁଟିଲା ବି ବଲସନ୍। ହଁ। ଆର୍ ତିଳତମା ବି ବଲସନ୍। ହେ, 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 ହେଥିରେ ସବୁ ରହେଲା। କେନ୍ଥିରେ? ହେ, ତୋର ତିଳତମା ଟିକେ ଚାରି ଯୁଗରୁ ଟିକେ ବୁଝା ରେ ମା। ଚାରି ଅକ୍ଷର ବୁଝେଇ। ହଁ, ହଁ, ଚାରି ଅକ୍ଷର। ମଲାରେ ରହିଖିଆ। ହାଡ଼େ ଡାକଲେ ନ ଦେଖ ଫେର୍। ଏଇଟା ମୋର ଆଘର ଦିଅର ନା ଗୋ। ଆର୍ ମୁଇଁ ଯେ। ସତେ କାଏଁ? ହେଟା ପରେ ତାର ସବୁ ଦିଅର। ହେ ମାମୁ ଗୋ, ଇ ପାଟନା ଗଡ଼ିଆ ମତେ ରଖି ନାଇଁ ଦିଏନ। ରଖି ବସି ନାଇଁ ଦିଏ ରେ ମା, ହେ ବୁବରା। କାଣା କହେବୁ ଯେନି ଟା ଖାଉଛେ ଯେ। ଆଗୋ, ତମର ସାତ ଘର ଇଟା ଲାବାତ ମା କେନ୍ତା ହେନ୍ତା ହେସ ଯେ। କେତେ କଥାବାର୍ତ୍ତା କହେବେ ନା ଗୋ ବବା। ହଏ, ହେ ମାମୁ ଗୋ, ପିଲା ଗୋ, ହେନ୍ତା ହେଲେ ମନ ଦେଇକରି ଶୁନ ଗୋ ପିଲା, ଆର୍ ତମର ସାନଟାକେ ଟିକେ ଧର ଯେ, ତମର ତିଳତମା ଚାରି ଅକ୍ଷର ଗୁଟ ଗୁଟ କରି ବୁଝେଇ ଗୋ ପିଲା। ହେଲେ କେନ୍ତା ଜାନଛ ଗୋ ମାମୁ? ହେଲେ ମନେ ରଖୁଥ, ଗୁଟାକେ ଗୁଟା ମାମୁ ଗୋ ଖୁଲି ଖୁଲି କହିଦେମି। ସତେ କାଁ? ମଲା ରେ ଢୁଲିଆ ଝି। ହେ ମାମୁ ଗୋ। ଅଛେ ଗୋ, ମୁଇଁ ଜାନିଛେଁ ତମର ଔକାତ କାଁ। ଏ ମା, ହାଡ଼େ ଟିକେ ଦେଖେଇ ଦେ, ପୁପୁରା ମାରବା। ଯେ ଡବଲ ମାରସନ୍ କାଁ ଗୋ, ଜନେ ଆଇଲେ କାନ ମାରିବ। ଜନେ ଧରି ଦେବା। ବୋଇଲେ ଜନେ ଧରିବ ଆର୍ ଜନେ ମାରବ।